ଚେହେରାଟା ମୋର୍ ଝାଉଁଲି ଗଲାନ, ବୟସ ଆସି ହେଲା 30। ମତେ ଭରି କରି ରଖ ଗୋ ବାପା, ଘିନି କରି ଗୁଟେ 12 ଫୁଟିଆ ଫ୍ରିଜ୍ ଗୋ ବାପା, ଘିନି କରି ଗୁଟେ 12 ଫୁଟିଆ ଫ୍ରିଜ୍। କହୁଥିବାର କଥାକେ ଶୁନିକରି ବାପା ଶେଷକେ ବୁଝି ପାରିଛେ, ଆର୍ ସମାଜକେ କାଣା କହୁଛେ, ଟିକେ ଆଜ୍ଞା ମାନେ ଧ୍ୟାନ ଦେଇକରି। ଧର ଆଜ୍ଞା, ମୋର୍ ବର୍ ବାହା ଆନିବାର ଦେଖିକରି ମୋର୍ ଝି କାଣା କହୁଛେ, ଚାଷୀ ପିଲାକେ କେତେ କେତେ ପସନ୍ଦ କରିଛେ, କିନ୍ତୁ ମୁଇଁ ତାର୍ ପସନ୍ଦ ଥି ପସନ୍ଦ ନାଇଁ କରେ। ମୁଇଁ ଯେନ୍ ପିଲାକେ ପସନ୍ଦ କରମି, ବରକସି ମୋର୍ ଝିକେ ବିହା କରମି ବୋଲିକରି ଭାବିଛେଁ। ହେଲେ ମୋର୍ ଝି କାଣା କହୁଛେ, ଶୁନୁନ୍। ମୋର୍ ଝି କହୁଛେ, ହଏ ଗୋ ବାପା, ମୋର୍ ଝି କହୁଛେ, ହଏ ଗୋ ବାପା, ଇ ଚାଷୀ ପିଲାକେ ମୋର୍ ମନ୍, ମନ୍‌କେ ଗୋ ବାପା ଧନ୍ ନାଇଁ ପାରେ, ଇଟା ମୋର୍ ବୃନ୍ଦାବନ। ଯେନ୍ତା ବି ହଉ ଚାଷୀ ପିଲାକେ ହେମି ବୋଲୁଛେଁ ବିହା, ଯେନ୍ତା ବି ହଉ ଚାଷୀ ପିଲାକେ ହେମି ବୋଲୁଛେଁ ବିହା, ମାର୍ ଗର୍ଭୁ ମୋର୍ କପାଲେ ଗୋ ବିଧାତା ଲେଖିଛେ ଯାହା। ଇନୁ ରାଗି କରି ମୁଇଁ ମୋର୍ ଝିକେ କହେଲି, ଇନୁ ରାଗ ହେଇକରି ମୁଇଁ ମୋର୍ ଝିକେ କହେଲି, ତୋର୍ ପସନ୍ଦ ମୁଇଁ ତତେ ବିହା ନାଇଁ କରେଁ, ମୁଇଁ ମୋର୍ ପସନ୍ଦ ତତେ ବିହା କରମି ରେ ଝି, ମୁଇଁ ମୋର୍ ପସନ୍ଦ ତତେ ବିହା କରମି। ମୁଇଁ କେନ୍ତା ପିଲା ଖୋଜୁଛେଁ ଜାନିଛୁ ବେଟି? ମୁଇଁ କେନ୍ତା ପିଲା ଖୋଜୁଛେଁ ଜାନିଛୁ? ମୁହୁଁ ଫାଲେ ମୁରି ହେଇଥାଉ ପଛେ, ମୁହୁଁ ଫାଲେ ମୁରି ହେଇଥାଉ ପଛେ, ସେ ହେଇଥିବା ମାସକ 2 ଲାଖ ଟଙ୍କା ଚାକରିଆ, ମାସକ 2 ଲାଖ ଟଙ୍କା ଚାକରିଆ, ମାସକ 2 ଲାଖ ଟଙ୍କା ଚାକରିଆ। ମୁଇଁ ଆଁ ଗୁଟେ ବର୍ ବାନୁ ବୁଆ ହୋ ଭାଇ, ମୁଇଁ ଆଁ ଗୁଟେ ବାଡ଼ୋ ଝିର୍ ବୁଆ। ଇନୁ ଫେର୍ ମୋର୍ କଥା ଶୁନିକରି ମୋର୍ ଝି କାଣା କହୁଛେ? ମୋର୍ କଥା ଶୁନିକରି ଫେର୍ ମୋର୍ ଝି କହୁଛେ, ଏ ବାପା, ଏ ବାପା, ପୁରୁବ୍ କାଲେ ରଜା ବୁଜା ମାନେ କରୁଥିଲେ ସ୍ୱୟଂବର, ପୁରୁବ୍ କାଲେ ରଜା ବୁଜା ମାନେ କରୁଥିଲେ ସ୍ୱୟଂବର, ସଭା ଭିତରେ ବୁଲି ବୁଲି ଝି ନିଜେ ବାଛୁଥିଲେ ବର୍। ଯେନ୍ ଚାଷୀ ପିଲାକେ ମୁଇଁ ଭଲ୍ ପାଉଥିଲି, ଯେନ୍ ଚାଷୀ ପିଲାକେ ମୁଇଁ ଭଲ୍ ପାଉଥିଲି, ତାହାକେ ଭାବଲୁ ହିନ୍। ଆଉ ଦୁସରା କେନ୍ଠାନେ ଦେବୁ ବଏଲେ ମୋର୍ ଭାଲି ଭାଲି ଯିବା ଦିନ୍ ଗୋ ବାପା, ମୋର୍ ଭାଲି ଭାଲି ଯିବା ଦିନ୍। ନିଜର୍ ମନେ ପୁଅ ଝି ମାନେ ଯେନ୍ ଦିନୁ ହେଲେନ ବିହା, ନିଜର୍ ମନେ ପୁଅ ଝି ମାନେ ଯେନ୍ ଦିନୁ ହେଲେନ ବିହା, ଆର୍ ଭଲ୍ କରି ଟିକେ ବୁଝ ଗୋ ବାପା, ସେମାନେ ଆନ୍ ଇ ସ୍ୱାଧୀନ ଦେଶର ଛୁଆ, ଇ ସ୍ୱାଧୀନ ଦେଶର ଛୁଆ, ଇ ସ୍ୱାଧୀନ ଦେଶର ଛୁଆ। ଏ ବାପା, ତୋର୍ ନାଁ ପରେ MS ବାହନ, ଏ ବାପା, ତୋର୍ ନାଁ ପରେ MS ବାହନ, ରୁବାବିଆ ଭେରି ଗୁଡ୍। ମୁଇଁ ତୋର୍ ଅଲି ଅଲ ଝି ଯାହା କହୁଛେଁ, ମୋର୍ କଥା ଟିକେ ବୁଝ ଗୋ ବାପା, ମୋର୍ କଥା ଟିକେ ବୁଝ। ଚେହେରାଟା ମୋର୍ ଝାଉଁଲି ଗଲାନ, ବୟସ ଆସି ହେଲା 30। ଧନ୍ ଧନ୍ ହୋଇ ଘାଟି ହଉଛୁ, ଧନ୍ ଧନ୍ ହେଇକରି ଘାଟି ହଉଛୁ। ତୁଇ ମତେ ଟଙ୍କାକେ କରବୁ ବିହା, ତୁଇ ମତେ ଟଙ୍କାକେ କରବୁ ବିହା। ବାରୋ ହେଇକରି ରହିଯିମି ପଛେ, ବାରୋ ହେଇକରି ରହିଯିମି ପଛେ, ମୁଇଁ ଟଙ୍କାକେ ନାଇଁ ହୁଏ ବିହା ଗୋ ବାପା, ମୁଇଁ ଟଙ୍କାକେ ନାଇଁ ହୁଏ ବିହା। ତୁଇ ଆଉ ଗୁଟେ ବର୍ ବାନୁ ବୁଆ, ତୁଇ ଆଉ ଗୁଟେ ବାରୋ ଝିର୍ ବୁଆ। ଆଜ୍ଞା ମାନେ, ଝିଅର୍ କଥାକେ ଶୁନିକରି, ଝିଅର୍ କାନି କାନି କହୁଥିବାର କଥାକେ ଶୁନିକରି ବାପା ଶେଷକେ ବୁଝି ପାରିଛେ, ଆର୍ ସମାଜକେ କାଣା କହୁଛେ, ଟିକେ ଆଜ୍ଞା ମାନେ ଧ୍ୟାନ ଦେଇକରି ଶୁନ। ମୋର୍ ଲାଗି ବୋଲି ଦୁନିଆ ଥି ବାରୋ ହେଲା ମୋର୍ ଝି, ମୋର୍ ଲାଗି ବୋଲି ଦୁନିଆ ଥି ବାରୋ ହେଲା ମୋର୍ ଝି। ବନ୍ଧୁ ବରଗ ଗାଁ ମାନ୍ ଲୁକେ ସଭେ ମତେ କଲେ ଛି ଛି। ଝିର୍ ମନ୍‌କେ ଜାନି ବୁଝିକରି ବିହା ଚୁରା ଆମେ କରୁଁ। ଝିର୍ ମନ୍‌କେ ଜାନି ବୁଝିକରି ଆମର୍ ଝି ଯେନ୍ ପିଲାକେ ମନ୍ କରୁଛେ, ତାହାକେ ଆମେ ବିହା କରୁଁ। ଝିର୍ ମନ୍‌କେ ଜାନି ବୁଝିକରି ବିହା ଚୁରା ଆମେ କରୁଁ। ଝି ଯେନ୍ ପିଲାକେ ପସନ୍ଦ କରୁଛେ, ସେ ବାଟ୍ ଆମେ ଧରୁଁ। ଚାଷୀ, ମୂଲିଆ, ବେପାରୀ, ମିସ୍ତ୍ରୀ କାହାକେ ବାନୁ ନାଇଁ। ଚାଷୀ, ମୂଲିଆ, ବେପାରୀ, ମିସ୍ତ୍ରୀ କାହାକେ ବାନୁ ନାଇଁ। ଯାହାର୍ କପାଲେ ଯେନ୍ଟା ଜୁଟିଛେ, ଆମେ ସାହା ହେମା ତାହିଁ। ଏନ୍ତା ବର୍ ବାହାନି ବସ୍ମା ବଏଲେ, ଏନ୍ତା ବର୍ ବାହାନି ବସ୍ମା ବଏଲେ, ସବୁ ଟୁକେଲ୍ ମାନେ ବାଡ଼ୋ ହେବେ, ପିଲାମାନେ ହେବେ ଠେଙ୍ଗା। ଆର୍ ପିଲା ଟୁକେଲ୍ ମାନେ ବିହା କରୁଁ ଭାଇ, ଚଲୁ ସମାଜର ଡଙ୍ଗା, ଚଲୁ ସମାଜର ଡଙ୍ଗା। ଜୁଆ ସଟା ଯେ ନାଇଁ ଖେଲୁଥିବା, ମଦ୍ ପାନ୍ ଟିକେ ନାଇଁ କରୁଥିବା, ଏନ୍ତା ପିଲାଟେ ବାଛୁଁ, ଝିର୍ ଦିନଟା ଭଲ୍ କରି ଯିବା। ଭଲ୍ କରି ଟିକେ ବୁଝୁଁ ଆଜ୍ଞା ମାନେ, ଭଲ୍ କରି ଟିକେ ବୁଝୁଁ। ଆଜ୍ଞା, ଶୁନଲ ତ ଆଜ୍ଞା ମାନେ, ଏନ୍ତା ବର୍ ଘର୍ ବାହାନି କରି ମୋର୍ ଝିକେ ମୁଇଁ ବାଡ଼ୋ କରିନେଲି। ଏନ୍ତା ବର୍ ଘର୍ ବାହାନି କରି ମୋର୍ ଝିକେ ମୁଇଁ ବାଡ଼ୋ କରି ରଖିନେଲି। ଆଜ୍ ସେ ଝିର୍ ଦୁଃଖ ଦେଖିକରି ଆଜ୍ ଶୁଖି ଯାଉଛେ ମୋର୍ ହିଆ, ଆଜ୍ ଶୁଖି ଯାଉଛେ ମୋର୍ ହିଆ। ମୁଇଁ ଆଉ ଗୁଟେ ବର୍ ବାନୁ ବୁଆ ହୋ ଭାଇ, ମୁଇଁ ଆଉ ଗୁଟେ ବାଡ଼ୋ ଝିର୍ ବୁଆ, ମୁଇଁ ଆଉ ଗୁଟେ ବାଡ଼ୋ ଝିର୍ ବୁଆ। ଧନ୍ୟବାଦ। ଜୟ ମା ସମଲେଇ।